ଓମ୍ ଶାନ୍ତି। 24/9/2021ର ସାକାର ମୁରଲୀ। ଆଜ୍ ବାବା କହୁଛନ୍, ମିଠା ଛୁଆମାନେ, ତୁମେ ଇନେ ଶ୍ରୀକୃଷ୍ଣ ଯେନ୍ତା ରାଜକୁମାର ବନବାର ପଢ଼ାଇ ପଢ଼ୁଛ। ତୁମକେ ପଢ଼ାବାର ବାଲା ଭଗବାନ ନିଜେ ଆଏ। ଆଜ୍ ବାବା ପର୍ସନ ଥି ପଚରଉଛନ୍, ବାବା ଯେତେବେଲେ ଭଗବାନ ଉବାଚ ଶବ୍ଦ କହୁଛନ୍, କେତେ ଛୁଆମାନେ ବୁଝି ନାଇଁ ପାରବାର୍, କାଁ କରି? ଉତ୍ତରରେ ବାବା କହୁଛନ୍, କାଁ କରି କି ଭଗବାନ ତ ଗୁପ୍ତ ଆଏ। ସେମାନେ ଭାବୁଛନ୍ ବୋଧହୁଏ ଇ ଦାଦା ଭଗବାନ ଉବାଚ କହୁଛନ୍, ବାକି ନିରାକାର ଭଗବାନକେ କହେବାର୍ ଲାଗି ପାଟି ତ ଦରକାର ନା। ବାବା କହୁଛନ୍, ଇଟା ହଉଛେ ବୁଝବାର୍ ୱଣ୍ଡରଫୁଲ କଥା କି ମୁଇଁ କେନ୍ତା କରି ଇତାକର୍ ଭିତରେ ପଶିକରି ତୁମକେ ପଢ଼ାସି। ଓମ୍ ଶାନ୍ତି। ହଉ, ମିଠା ମିଠା 5000 ବର୍ଷ ଥୁ ହଜି କରି ମିଲିଥିବାର ଛୁଆ ପିଲାମାନକୁ ବାବ୍ ଆର୍ ଦାଦାର ଜୁହାର। ହେନ୍ତା ଆମର୍ ଛୁଆ ପିଲାମାନକର୍ ଭି ବାବ୍ ଆର୍ ଦାଦାକେ ଜୁହାର, ଜୁହାର, ଜୁହାର ଆର୍ ଧନ୍ୟବାଦ। ଆଜ୍ ବାବା ଧାରଣା ଥିନ୍ କହୁଛନ୍, 1 ନମ୍ବର ପଏଣ୍ଟ, ସବୁ କାମକେ ସାକ୍ଷୀ ହୋଇକରି ଶିବ ବାବାକେ ସୋର କରବାର୍ ଅଛେ। ଲୌକିକ ଆରୁ ଅଲୌକିକ ଦୁହି ଆଡ଼େ ତୋଡ଼ ନିଭାବାର୍ ଅଛେ। ଲୌକିକ ନୁ ଯୁକ୍ତିଯୁକ୍ତ ହୋଇକରି ଚାଲବାର୍ ଅଛେ। 2 ନମ୍ବର ପଏଣ୍ଟରେ ବାବା କହୁଛନ୍, ଇ ସମୟାର ଶେଷ ଜନମରେ ବାନପ୍ରସ୍ଥ ଅବସ୍ଥା ଆଏ। ଏବେ ଫେର୍ ଘରକେ ଯିବାର୍ ଅଛେ। ଏଥିର୍ ଲାଗି ପାବନ ନିଶ୍ଚୟ ବନବାର୍ ଅଛେ। କେନ୍ସି ବି ବନ୍ଧନ ବନାବାର୍ ନାଇନ। ଆଜ୍ ବାବା ବରଦାନ ଦଉଛନ୍, ପୁରୁଣା ସଂସ୍କାର ଆରୁ ବିଘ୍ନନୁ ମୁକ୍ତି ପାଇବାର୍ ବାଲେ ସଦା ଶକ୍ତି ସମ୍ପନ୍ନ ଭବ। ଆଜ୍ ବାବା ବିସ୍ତାର ଥିନ୍ କହୁଛନ୍, କେନ୍ସି ବି ବିଘ୍ନନୁ, କମଜୋରିନୁ ଆର୍ ପୁରୁଣା ସଂସ୍କାରନୁ ମୁକ୍ତ ହେବାର୍ ଚାହୁଁଛ ତ ଶକ୍ତି ଧାରଣ କର, ମାନେ ଅଲଙ୍କାରଧାରୀ ରୂପ ହୋଇକରି ରହ। ଯେ ଅଲଙ୍କାର ଥି ସବୁବେଲେ ସଜେଇ ହେଇକରି ଥିସି, ସେ ଭବିଷ୍ୟରେ ବିଷ୍ଣୁବଂଶୀ ବନସି, ବାକି ଏବେ ବୈଷ୍ଣବ ବନସନ୍। ତାକୁ କେନ୍ସି ବି ତ ତମୋଗୁଣୀ ସଂକଳ୍ପ କି ସଂସ୍କାର ଛି ନାଇଁ ପାରେ। ସେମାନେ ପୁରୁଣା ଦୁନିଆ କି ଦୁନିଆର କେନ୍ସି ବି ଜିନିଷ୍ ଆରୁ ଲୋକ୍‌ନୁ ସହଜରେ କିନାରା କରି ନେସନ୍। ତାଙ୍କୁ କାରଣେ ଅକାରଣେ ବି କିଏ ଛିଁ ନାଇଁ ପାରନ୍। ଆଜ୍ ବାବା ସ୍ଲୋଗନ ଥିନ୍ କହୁଛନ୍, ସବୁ ସମୟାରେ ସବୁ କାମରେ ବାଲାନ୍ସ ରଖବାରଟା ହେଲା ସବକର୍ ବ୍ଲେସିଂ ପାଇବାର ସାଧନ। ଓମ୍ ଶାନ୍ତି।